ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ମଙ୍ଗଳା, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଚାଲୁନ୍ ଫ୍ରେଣ୍ଡ, ଆଜି ଆମର୍ ବାରିଆଡ଼ର୍ କଖାରୁଟେ ତୁଲମା, କଷି କଖାରୁଟେ। ଆଉ ଆଜି ସେ କଖାରୁର ଗୁଟେ ରେସିପି, ତରକାରୀର ରେସିପି ଟିକେ ବନେଇକରି। ତ ଚାଲୁନ୍, ବାରିଆଡ଼କେ ଯିମା କଖାରୁ ତୁଲି। ତ ଫ୍ରେଣ୍ଡ, ଇଟା ଏବେକା ମୁଇଁ କଖାରୁ ତୋଡ଼ଲା ଗୁଟେ ଆପଣଙ୍କୁ ଦେଖାମି ବୋଲିକେ ତନ୍ତେ ରାନ୍ଧୁଥିଲି। ଇଟା ଯଉନ୍ ଏବେ କଖାରୁ ତୁଲମା। ଆଉ ଇଟା ଆମର ସାମ୍ନା ସାଇଡ୍‌ରେ ଏକା ହେଇଛେ, ତୁଳସୀ ଗଛ ପାଖେ, ତ ପଛଆଡ଼େ ନେଇ ହେଇ। ତ ଦେଖୁନ୍, କଖାରୁ ମାନେ ହେଇଛେ ଛୋଟ ଛୋଟ କଷି କଷି ହେଇକରି। ପାଚିଛେ ବି କଖାରୁ ମାନେ, ଖାର୍ ମାଖିଛେ, ସେଟା ବରି ପକାମା। ତ ଫ୍ରେଣ୍ଡ, କଖାରୁରେ ବରି ପକାସନ୍, କିନ୍ତୁ ମୁଇଁ ଆଜ୍ କଖାରୁରେ ତୁନ୍ ଦେଇ ରାନ୍ଧି କରିଦେଲି। ଆର୍ ଆମର୍ ଗାଁ ଗହଲିରେ ଆମେ କଷି କଖାରୁକେ ଏନ୍ତା ତରକାରୀ ବି ରାନ୍ଧି କରି ଖାଇସୁଁ। ଏ ଦେଖୁନ୍, କଖାରୁ ପାଚି କରି ବି ଅଛି, ବରି ହେବା ତରକାରୀ ବି ହେଇଯାଇଛେ। ତ ବରି ପକାତେ ହେଲେ ବରି ବି ପକାମା, ସେଟା ବି ଆପଣଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍, ଏବେ କଖାରୁ ଗୁଟେ ତୁଲମା କଷିଟା, ଆଉ ସେଟାକେ ତରକାରୀ ବନାମା। କେନ୍ତା କରି ବନାମି, ଚାଲୁନ୍ ମୋର୍ ସାଙ୍ଗେ ଦେଖୁନ୍। ତ ଆମେ ଗାଁ ଗହଲିରେ ଏନ୍ତା କରି ରାନ୍ଧି କରି ଖାଏସୁଁ ଫ୍ରେଣ୍ଡ, ଆଉ ବହୁତ ବଢ଼ିଆ, ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ବି ଖାଇବେ ଏନ୍ତା କରି ରାନ୍ଧି କରି। ତ ଦେଖୁନ୍ ମୋର୍ ସାଙ୍ଗେ ମୋର୍ କଖାରୁ ରେସିପି। ତ ଫ୍ରେଣ୍ଡ ଦେଖୁନ୍, ଏଦେ କଖାରୁଟେ ତୁଲଲି। ତ ଚାଲୁନ୍ ଏଟାକେ ଫେର୍ ସଫା ସୁତର କର୍ମା, କାଟ୍ମା। ତ ଫ୍ରେଣ୍ଡ, ଆଗୋ ଇଟାକେ ଆମେ ଚାଁଛି ଦେମା କଖାରୁକେ। ଲେଡ଼ିସ୍ ମାନେ ତ କଖାରୁ ନାଇଁ କାଟନ୍ ବୋଲସନ୍, କିନ୍ତୁ ଘରେ ତ କୌଣସି ଜେନ୍ଟସ୍ ନାଇଁ ଥାଇ, ତ ମୁଇଁ ଏକା କାଟଲି ଏକା ଫ୍ରେଣ୍ଡସ୍। ତ ଇଟା କଷି କଖାରୁ, ଜନି ଲାଉ କାଟଲା ଭଲିଆ କାଟୁଛେଁ। ତାପରେ ଏଟା ଚାଁଛି ଦେମା। ଆଉ ଏଟା ଦେଖୁନ୍, ଏଟା ସେ ମୋର୍ ଭଞ୍ଜା ଅଛନ୍, ମୋର୍ ନନ୍ଦର ପୁଅ। ସେ ଆସିକରି ମୋର୍ ପଛଆଡ଼େ ଠିଆ ଉଠିଛନ୍, ଆର୍ ମାନେ ଏଟା କଥା ହଉଛନ୍, ମମି, ମମି ବୋଲିକରି। ତ ଏଟା ମୁଇଁ କଖାରୁ ଚିଲୁଛେଁ, ଦେଖୁନ୍, ଚିଲି ଚୁଲା ସାରଲି। ତାପରେ ଏଟା ମୁଇଁ କଖାରୁକେ ଧୁଇଦେମି, ତାକେ ଧୁଇ କରି ଏକା କାଟମି। ଆର୍ ମୋର୍ ଭଞ୍ଜା ସାଙ୍ଗେ ଟିକେ କଥା ହଉଛେ, ଶୁନୁନ୍। ପେଟ କିଏ ଘିନିଦେଇଛେ? ବାପା, ମମି କିଛି ନାଇଁ ଘିନିଦେଇ। ସତେ, ମମିକେ ମାଡ଼ ଦେମା? ହାଁ? ତାକର୍ ଗାଁକେ ପଠେଇ ଦେମା ମାକେ, ହାଁ? ବନପାଲିକେ ପଠେଇ ଦେମା। ହଁ, ଆମେ ନୂଆ ମା ଗୁଟେ ଆନମା, ହାଁ ବେଟା? ହାଁ? ହଁ, ନୂଆ ମା ଗୁଟେ ଆନମା, ତାପରେ ରାନ୍ଧିକି ଖାଇମା। ଆର୍ ଏକା ପଠେଇ ଦେମା, ବନପାଲି ସିଧା ଯା, ବବି। ବନପାଲି ସିଧା ପଲାମା, ହାଁ? ଚାଲ, କଖାରୁ କାଟମା ଅଛି, ତୁମେ ରାନ୍ଧମା। ତ ଇହାଦେ ଦେଖୁନ୍, ମୁଇଁ କଖାରୁକେ କାଟିଦେମି ପିସ୍ ପିସ୍ କରି। ଆଗୋ ଲମ୍ବା ଲମ୍ବା କରି କାଟିଦେମି, ଆର୍ ଇଟାକେ ଫିର୍ ମୁଇଁ ପାନିରେ, କଖାରୁରେ ତ ମୁଞ୍ଜି ଥିସି ବହୁତ, ତ ତାର୍ ମୁଞ୍ଜିକେ ଇଟା ଲମ୍ବା କରି କାଟିଦେମା, ଆର୍ ତାର୍ ମୁଞ୍ଜିକେ ସବୁ ବାଲ୍ଟିରେ ମୁଇଁ ଇଟା ଧୁଇ ଧୁଇ କରି ନିକେ ନିକେ କରି ମୁଞ୍ଜିକେ ସବୁ ବାହାର୍ କରିଦେମି। ମୁଞ୍ଜି ନି ଭରାଲେ ଟିକେ ଭଲ୍ ନି ଲାଗେ ଫ୍ରେଣ୍ଡ, ଚାବି ହେବା ମୁଞ୍ଜି। ତ ବହୁତ ମୁଞ୍ଜି ଥିସି କଖାରେ। ତ ଚାଲୁନ୍ ଏନ୍ତା କରି ସବୁ ମୁଞ୍ଜିକେ ବହରେଇ ଦେମା। ତାରପରେ ଇଟାକେ ଆମେ କଟ୍ କର୍ମା। ତ ଦେଖୁନ୍, ମୁଇଁ ଇହାଦେ କଟ୍ କରି ଦେଇଛେଁ। ଦେଖୁନ୍, ଛୋଟ୍ ଛୋଟ୍ ପିସ୍ ପିସ୍ କରି କରି କାଟିଛେଁ, ପପିତା ସେ ଜନି ଲାଉ କାଟ୍ଲା ଭଲିଆ। ତ ଚାଲୁନ୍, ଇଟାକେ ଏଛେନ୍ ଆମେ ପାନି ଟିକେ ଦେଇକରି, ନୁନ୍ ଟିକେ ଦେଇକରି ସିଝେଇ ଦେମା ଗୁଟେ ସିଟି ଆସ୍ବାର୍ ତକ୍। ତ ମୁଇଁ ଏନ୍ତା କରି ରାନ୍ଧଛେଁ ଫ୍ରେଣ୍ଡ, ଆପଣମାନେ ବି ଏନ୍ତା କରି ରାନ୍ଧି କରି ଦେଖବେ, ଖାଇବେ। ତ ଇଟାକେ ଆମେ ଗୁଟେ ସିଟି ଦେଇକରି ସିଝେଇ ଦେମା। ତାରପରେ ସିଆଡ଼େ ଚାଲୁନ୍, ମୁଇଁ ମସଲାର ମାନେ କାଣା କାଣା ତିଆରି କରି ରଖିଛେଁ, ସେଟା ଦେଖମା। ତ ଇଟା ପ୍ରେସର୍ କୁକର୍ରେ ମୁଇଁ ପକେଇଦେଲିନ। ତ ଫ୍ରେଣ୍ଡ, ଆପଣମାନେ ଇଟା ବନେଇଛନ୍ କି ନି ବନେଇଛନ୍ ତ ମୁଇଁ ନାଇଁ ଜାନେ, ମୁଇଁ ବନଉଛେଁ ଦେଖୁନ୍। ତ ଇଟା ଖାପଲି ପ୍ରେସର୍ କୁକର୍ର ସିଟି। ତ ଦେଖୁନ୍, ଇଟା ମସଲା ବାଟିଛେଁ, ଟମାଟର୍, କାରି ପତର୍, ଇଟା ମସଲାରେ ଜିରା, ଧନିଆ, ଅଦା, ଲେସୁନ୍, ପିଆଜ୍ ଦେଇକରି ବାଟିଛେଁ। ଏନ୍ତା କରି ବାଟ୍ଲେ ଭଲ୍ ଲାଗ୍ସି। ତ ଇଟା କଢ଼େଇରେ ମୁଇଁ ତେଲ୍ ଗରମ୍ ହେଇଗଲାନ, ସୁର୍ଷୋ ବି ଦେଇଦେଲିନ। ତାରପରେ ଏଛେନ୍ ଇଟା ମୁଇଁ ଶୁଖା ମିର୍ଚା, ହଲ୍ଦି ବି ଦେମି, ଦେଖେଇ ଦଉଛେଁ ଟିକେ ସେଟା। ତ ଇଟା ଦେଖୁନ୍, ତାପରେ ଇଟା ମୁଇଁ ଦେଇଦେଲି କାରି ପତର୍, ତାରପରେ ମସଲା ଦେଇଦେମି। କାରି ପତର୍ ଟିକେ ଦେଲେ ଭଲ୍ ଆଏସି ତାର୍ ବାସ୍ନା, ତାର୍ ଟେଷ୍ଟ ବି ଟିକେ ଭଲ୍ ଲାଗ୍ସି ବାସ୍ନା ଆସ୍ଲେ ପପିତାରେ, ସରି, ପପିତାରେ ବୋଲୁଛେଁ, କଖାରେ। ପପିତାକେ ବି ହେନ୍ତା କରି ରାନ୍ଧ୍ସି ଫ୍ରେଣ୍ଡ। ତ ଫେର୍ ଏଟା ଦେଖୁନ୍, ମସଲା କଷିଦେମା। ମୁଇଁ ମସଲା ବାଟ୍ଲେ ଆପଣଙ୍କୁ କହିଛେଁ ଯେ ମୁଇଁ ମିର୍ଚା ଆର୍ ହଲ୍ଦି ନାଇଁ ଦିଏଁ, ମିର୍ଚା ଦେଇକରି ବାଟ୍ଲେ ମୋର୍ ହାତ୍ ଜଲାସି ବୋଲି, ତ ସେଥିର୍ଲାଗି ମୁଇଁ ଗୁଣ୍ଡଟା ଏକା ଦେସି ଫ୍ରେଣ୍ଡ। ତ ଦେଖୁନ୍, ଇଟା ମୋର୍ ମସଲା ହଉଛେ। ତାପରେ ଇଟା ଦେଖୁନ୍, କ୍ୟାମେରା ଆଜ୍ ଫେର୍ ଉଲ୍ଟା ହେଇଗଲା। ତ ଇଟା ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇଦେଲି। ଆଉ ଇଟା ତାପରେ ଟିକେ ଭାଜିଦେମା, ମସଲାକେ ଭଲ୍ କରି ଟିକେ କଷିଦେମା, ଯେନ୍ତା ଟିକେ ତାର୍ ମସଲାରୁ ତେଲ୍ ଛାଡ଼ିଯିବା। ତାରପରେ ଆମେ ଇନେ ଟମାଟର୍ ଫିର୍ ଦେମା। ତ ଫ୍ରେଣ୍ଡ, ମୋର୍ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ କରିକିରି କହେବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ ଟିକେ କରିଦେବେ। ତ ଫ୍ରେଣ୍ଡ ଦେଖୁନ୍, ଇଟା ମୁଇଁ ଏବେ ମସଲା ତେଲ୍ ଛାଡ଼ିଗଲାନ। ତାରପରେ ଇନେ ଆମେ ତେଲ୍ ଛାଡ଼ିଗଲା ଯେନ୍ତା ଛାଡ଼ଲେ ପାଣି ନାଇଁ ଦମେ, ତେଲେ ଏକା ମସଲା କଷମା। ତ ଦେଖୁନ୍, ତାପରେ ଟମାଟର୍ ଦେଇଦେମା। ଆଉ ଟମାଟର୍କେ ବି ମାନେ ସିଝବାର୍ ତକ୍ ଭାଜ୍ମା। ଟମାଟର୍ ଦେଇକରି ନୁନ୍ ଦେଇଦେବେ ଫ୍ରେଣ୍ଡ। ଟମାଟର୍ରେ ନୁନ୍ ଦେଇଦେଲେ ଟମାଟର୍ ଜଲ୍ଦି ସିଝସି। ତ ମୁଇଁ ହେନ୍ତା କରସି। ତ ଟମାଟର୍ରେ ମୁଇଁ ନୁନ୍ ଇଟା ଦେଇଦେମି, ସ୍ୱାଦ ଅନୁସାରେ ଦେଇଦେବେ। ଟେଷ୍ଟ ଯେନ୍ତା ହେଲେ ଆପଣ ଯେନ୍ତା ନୁନ୍ ଖାଏସନ୍ ହେନ୍ତା ହିସାବରେ ନୁନ୍ ଦେବେ। ତାର୍ପରେ ଫେର୍ ତାହାକେ କଷିଦେବେ, ଇଟା ଜଲ୍ଦି ସିଝିଯିବା। ଇଟା ସିଝିଗଲା ପରେ ଆମେ ତାର୍ ପରେ କଖାର୍କେ ଯେନ୍ ସିଝେଇଛୁଁ ପ୍ରେସର୍ କୁକର୍ ନେ, ଦେଖୁନ୍, ଇଟା ମୋର୍ଟା ଦେଖୁନ୍ କେତେ ଜଲ୍ଦି ହେଇଗଲା, ସିଝି ପୁରା ମସଲାରେ ମିଶିଗଲା ଟମାଟର୍। ତାପରେ ଏଛେନ୍ ଆମେ ଯେନ୍ ସିଝେଇ କରି ରଖିଛେଁ, ଇଟା ଦେଖୁନ୍ ସିଝିଛେ ଏନ୍ତା କରି। ଇଟା ବେଶୀ ସିଝିଗଲା, ଆପଣ ବେଶୀ ନାଇଁ ସିଝାବେ। ତାପରେ ଇଟାକେ ଆମେ ମସଲାରେ ଦେମା ଆଉ ଭଲ୍ କରି କଷମା ଫ୍ରେଣ୍ଡସ୍। ଆଉ କଷିକିରି ପାଣି ନାଇଁ ଦଉଁ ବେଶୀ, ପାଣି ଦେଲେ ତ ସିଝି ଯାଇଛେ, ଆର୍ ସିଝିଯିବା। ତ ଆମେ ଟିକେ ମାନେ ଝୁପଝୁପିଆ କର୍ମା। ଏଟା ମୁଇଁ ଦେଇକରି ଘାଣ୍ଟି ଦଉଛେଁ ଭଲ୍ କରି। ଆଉ ଫ୍ରେଣ୍ଡ, ଏନ୍ତା କରି ତରକାରୀ ବହୁତ ବଢ଼ିଆ ଲାଗୁଥିଲା, ଆମେ ଖାଇଲୁ। ଆପଣମାନେ ବି ଏନ୍ତା ବନେଇକରି ଖାଇବେ ଆର୍ ମତେ କମେଣ୍ଟ କରବେ ଆର୍ କହେବେ। ତ ଦେଖୁନ୍, ମୋର୍ ତରକାରୀ ରେଡ଼ି ହେଇଗଲା, କେନ୍ତା ସୁନ୍ଦର ହେଇକରି ହେଇଛେ ଦେଖୁନ୍, ପୁରା ଲାଉ ଜହ୍ନି ତରକାରୀ ଭଲିଆ ହେଇଛେ। ତ ଏନ୍ତା କରି ଆପଣ ବି ରାନ୍ଧିକରି ଖାଇବେ କଖାର୍ ତୁନ୍। ତ ଫେର୍ ଚାଲୁନ୍, ମୋର୍ କଖାର୍ ତୁନ୍ ଦେଖୁନ୍। ତ ଫ୍ରେଣ୍ଡ, ଆମର୍ ଗାଁ ଗହଲିରେ ଆମେ ଏନ୍ତା କରି ରାନ୍ଧିକରି ଖାଇସୁଁ କଷି କଖାର୍କେ ତରକାରୀ କରିକିରି। ଆଉ ଇଟା ଗୁଟେ ଆଜ୍ଞାଟେ ବି କହିଥିଲେ କଖାର୍ ଦେଖିଲେ ଆରୁ ଯେ ଏନ୍ତା କରି କଖାର୍କେ ରାନ୍ଧବ ତରକାରୀ କରି କରି ଯେ ଖାଏମା, ଭଲ୍ ଲାଗ୍ବା ବୋଲିକିରି। ତ ସେଥିର୍ଲାଗି ମୁଇଁ ଇଟା ରାନ୍ଧିଲି ଫ୍ରେଣ୍ଡ, ଆଉ ଆପଣମାନଙ୍କର୍ ସାଙ୍ଗେ ଇ ତୁନ୍କେ ସେୟାର କଲି। ତ ମୋର୍ କଖାର୍ ତୁନ୍ ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଟେ କରିଦେବେ। ଆର୍ ମୋର୍ ଚ୍ୟାନେଲ୍କେ ଯେନ୍ମାନେ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ତ ରହିଲି ଫ୍ରେଣ୍ଡ, ବାଏ। ଜୟ ମା ମଙ୍ଗଳା, ଜୟ ମା ସମଲେଇ, ଜୟ ହିନ୍ଦ, ଜୟ ବଲାଙ୍ଗୀର, ଜୟ ତରଭା।